ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ନିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଭଏସ୍ ଓଭର୍ ଦେବାର୍ ବେଲେ ଏଟା ଡିଷ୍ଟର୍ବ କରୁଛେ। ଏଟା ଦେଖୁନ୍, ଏଟା ଟାଇମ୍ ହେଇଥିଲାନ 5, ଏନେ ଉଠିକିରି ଆମର୍ ପାଖେ ଆସିଗଲା। ଆଉ ବିସ୍କୁଟ୍ ଖାଉଛେ, ଭୋକ୍ ଲାଗୁଛେ ଭାଏଲ୍ ବେଲେ ବିସ୍କୁଟ୍ ଖାଇବି କହେଲା। ମେରିଗୋଲ୍ଡ ବିସ୍କୁଟ୍ ଗୁଟେ ଥିଲା ବେଲେ ତାକେ ଦେଲି। ତାପରେ କାଇନା ଦେଖୁନ୍ କେନ୍ତା ମକେ ଖୁଏଇ ଦେ କହିକିନା କହେଲା, ବେଲେ କିନି ମୁଇଁ ଖୁଏଇ ଦଉଥିଲି। ତାପରେ ସେ କହେଲା, ଦେ ମୁଇଁ ନିଜେ ଖାଇବି କହିକିନା। ଆଉ ତାର୍ ପାପା ଶୁଇଛନ୍ ନ, ନିହା ଉଠନ୍। ଏଟା ଅଧା ପକେଟ୍ ସରେଇ ଦେଲାନ, ଫୁଲ୍ ପକେଟ୍ ପୁରା 10 ଟଙ୍କିଆଟା ଖାଇ ସରେଇ ଦେସି ଥରେ ଥିନ। ତାପରେ ଏଟା ହଉଛେ ନେକ୍ସଟ ଡେ, ମାନେ ଆଜିର ଏଟା, କାଲିର୍ ଥିଲା, ଆଜିର ଏଟା ଶନିବାର ଦିନକର୍ ହାଇ ଏ ଭିଡିଓଟା। ଏଟା ସୀମାର୍ ମାଇନେ ଧାନ୍ ଶୁଖେଇଛେ। ଯେନ୍ ଦିନେ ସେ ବଲକାସି କିନି, ହେଦିନେ ଖରା ନାଇଁ ଦେସି, ଟିକେ ଟିକେ ଖରା ଦଉଛେ। ଆଉ ଏନେ ଦେଖୁନ୍, ସେର୍ସୋ ବୁନି କାଜେ ଏଟା ଟ୍ରାକ୍ଟର ହଲ୍ ଜୁତଉଛନ୍। ଯେତେବେଲେ ସେର୍ସୋ ବୁନବାର୍ ପାଗ୍ ଥିସି, ହେବେଲେ ନି ଦେସନ୍, ଏଖେନ୍ ଦେଇଛନ୍ ବେଲେ ଏଟା ପଛେ ଦେଇଛନ୍ ବେଲେ ଏଟା ମିଲିଛେ ଫ୍ରି ନୁ ବେଲେ ଆଉ କାଁ କରବେ। ବେଲେ ଏଟା ବୁନି ଦେସୁଁ, ହେବା ଚାହେ ନି ହେବା କହେଲେ ଆଉ ଏଟା ବୁନି ଦେଇଛନ୍। କାହାର୍ କେନ୍ତା ହାଲ୍ ହେଇଯାଇଛେ ଆଉ ଏଥର ଧାନ୍ ଚାଷ୍ ଟା ହେବା କି ନି ଯେ ପତା ନି। ଇନେ ଆସି ଯାଇଥିଲେ ବ୍ରତ ବାଲା। ବ୍ରତ ତ ଆଛେ କେତେ, 8 କି 9, ଗୁରୁବାର ଦିନ କେନ୍ ବାର୍, କେତେଟା ତାରିଖ ପଡୁଛେ ଯେ, ହେଦିନ ବ୍ରତ ଆଛେ। ତ ଏଟା ବ୍ରତ ଆସିଥିଲେ, ବୁଲେଇ କାଜେ ଆନିଥିଲେ ବେଲେ ଏଟା ଘିନି କାଜେ ଆଇଛେଁ ମୁଇଁ। ଆଉ ଏନେ ମାଉସୀ କିରା ସଭିଏଁ କିଏ କିଏ କରସନ୍, ସେମାନେ ସଭିଏଁ ଘିନୁଛନ୍। ଆଉ ମୁଇଁ ତ ନି କରେଁ, ବାକି ଚଢ଼େଇ କାଜେ ଦେବି କହିକିନା ଏଟା ରଖ୍ଲି ମୁଇଁ। ଘିନି ସରେଇକିରି ଆସ୍ଲି ଆଉ ଏଟା ଦୁକାନ୍ଟା କେନ ନି ଖାପି ଥାଇ ନ। ବ୍ରତ ବାଲା ଆଇଲା ବେଲେ ସୀମାକେ କହେଲି, ଦେଖବ ଗୋ, ମୁଇଁ ଆଉଛେଁ କହେଲି, ଆଉ ଏଟା ବ୍ରତ ଘିନିକିରି ଆଇଲି ଇନେ। ଇନେ ସବୁ ମାଇଝି ଗିରା, ବୁଢ଼ା ଗିରା, ଲୋକ୍ ଗିରା ବସିକିରି ଇନେ କାଲ୍ ଡିସ୍କସ୍ କରୁଛନ୍। କାଲ୍ କିନି ଆମର୍ ଗାଁ ଥି ହାତୀ ପଶି ଯାଇଥିଲା ତ କେନ୍ତା ହେଲା କେନ୍ତା ନେହିଁ ପୁରା ଚାଲୁଥିଲା କଥା। ହେଲେ ସଭିଏଁ ରାତି ଶୁଇ ପଡ଼ିଥିଲେ, ଫରେଷ୍ଟ ଦି ପହଞ୍ଚିକିରି ଭଗାଲା, କାଁ କରଲା। ତାପରେ ଲୋକ୍ ଗିରା ଉଠଲେ ଆଉ ଏଟା ଭଗାଲେ। 1 ବାଜୁ 2 ବଜକେ ପଲେଇ ଯାଇଥିଲା ଜଙ୍ଗଲ୍ କେନୁ। ଏତାର୍ ସାଙ୍ଗେ ଦୁଇଥର୍ ହେଲାନ ଆସ୍ଲାନ ଯେ। ତ ହେତ୍କିନ ହାତୀ ଆଇଥିଲା। ଆଉ ଏଟା ଦେଖୁନ୍, ମୋର୍ ବେଟି ପୋଛା ମାରୁଛେ, କହୁଛେ, କେତେ ଗାନ୍ଦା ହେଇଯାଇଛେ ମା, ତୁଇ ତ ସଫା ନି କରୁଛୁ, ତ ମୁଇଁ କରିଦେସିଁ କହିକିନା ଗାଧି ବୁଡ଼ିକିରି ଆସିଛେ ଆଉ ଏଟା ସଫା ସୁତର୍ କରୁଛେ। ଦେଖୁନ୍, ମୋର୍ ବେଟି ଏତ୍କି କମ୍ଭିଆନ୍ଟା ହେ ଯେ, ଆଉ ମକେ କହୁଛେ, ତୁଇ ତ ନି ପାରୁ ମା, ବେଲେ ମୁଇଁ କରିଦେଉଛେଁ କହୁଛେ, ଆଉ ଏଟା କରୁଛେ। ଆଉ ଗାଧିକିରି ଆଇଲା, ପେଣ୍ଟ ଖାଲି ପିନ୍ଧିଛେ ଆଉ ସାର୍ଟ ନି ପିନ୍ଧି। ଆଉ କେତେ କମ୍ଭିଆ ହଉଛେ ଦେଖୁଛନ୍ ତ। ମାନେ କେନ୍ତା କଥାଟା ନି ବୁଝସି ଟୁକେଲଟା। ଗାଧି ଗୁଧା କିରି ଆଇନି ବେଲେ ସେ ପୋଛା ମାରୁଛେ ଗୁଟେ ଲୁଗାଟା ପାଇକିରା। ଆଉ ମୁଇଁ କହୁଛେଁ, ବଦମାସ୍ ହେବୁ ହେଲେ ମୁଇଁ ଭାଗିଦେବି ମାମୁଁ ଘର୍। ବୋଲେ ଯା ଭାଗବୁ, ଆମେ ଯିମୁ ମାମୁଁ ଘର୍, ମୋର୍ ବଡ଼ମା ସାଙ୍ଗେ ଆଉ ମୋର୍ ବାଇ ମୋର୍ ଦାଦା ସାଙ୍ଗେ, ତତେ ନି ନେଉଁ କହୁଛେ। ତ ଆଜିର ଭିଡିଓ ଏତ୍କି ନ ଥିଲା। ଆପଣମାନକେ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଆଦେ ଆମର୍ ପାଗଲି ଛୁଆ ବସିଗଲା କାମ୍ କରି।